ସମସ୍ତ ଚାଷୀ ଭାଇ ବହେନକେ ଜୁହାର। ଓ ଆପଣମାନଙ୍କର ଲାଗି ଆର୍ ଗୁଟେ ବଢ଼ିଆ ଭିଡିଓଟେ ଯେନ୍ଟାକି ଆନିକରି ଆଇଛେଁ, ଯେନ୍ଟାକି ଚାଷୀ ପଞ୍ଜୀକରଣ, ଯେନ୍ଟାକି ଆପଣମାନେ ଧାନ୍ ବିକବାର୍ ଲାଗି ଟୋକନ୍ ଲଗାବାକେ ଚାହୁଁଛନ୍ ଯେ ଫରମ୍ କେନ୍ତାରେ ଫିଲ୍ଅପ୍ କରାଯିବା ବୋଲି ଯଦି ଭାବୁଛନ୍, ଇ ଭିଡିଓକେ ଆପଣମାନେ ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଦେଖିବେ ଓ ଗୁଟେ ଗୁଟେ କରି ଯେନ୍ଟାକି ଆପଣମାନେ ସବୁ କିଛି ଜାଣିପାରବେ। ଦେଖୁନ୍, ପହେଲାରେ ଯେନ୍ଟାକି ଲେଖା ହେଇଛେ, ଆପଣମାନେ ଦେଖିପାରୁଥିବେ, ଯେନ୍ଟାକି ଜିଲ୍ଲା, ଆପଣଙ୍କର ଜିଲ୍ଲା ନା ଯେନ୍ଟାକି ଦେଇଦେବେ। ପହେଲା ଯେନ୍ଟା ଲେଖା ହେଇଛେ, ଜିଲ୍ଲା ବୋଲି ଲେଖା ହେଇଛେ, ଇନେ ଆପଣଙ୍କର ଜିଲ୍ଲା ନା ପହେଲା ଦେଇଦେବେ, ଯେନ୍ଟାକି ଆମର ଜିଲ୍ଲା ଯେନ୍ଟାକି କଳାହାଣ୍ଡି ବୋଲେ ଆପଣମାନେ, ମୁଇଁ ଯେନ୍ଟାକି କଳାହାଣ୍ଡି ଦେମି। ଓ ଆପଣଙ୍କର ତହସିଲ, ତହସିଲ ଅଫିସ କେନ୍ଠାନେ ଅଛେ, ଆପଣଙ୍କର ନିଜର ତହସିଲ ଅଫିସ ନାଁ ଦେଇଦେବେ। ବ୍ଲକର ନାମ ଦେଇଦେବେ, ଯେନ୍ଟା ଆପଣଙ୍କର ବ୍ଲକ। ଆପଣଙ୍କର ଗ୍ରାମ ପଞ୍ଚାୟତ, ଯେନ୍ଟା ଗ୍ରାମ ପଞ୍ଚାୟତ ଲେଖା ହେଇଛେ, ଓ ଗ୍ରାମ ପଞ୍ଚାୟତର ଆପଣମାନେ ନାମ ଦେଇପାରବେ। ଓ ଆପଣଙ୍କର ଗ୍ରାମ କିମ୍ବା ପ୍ଲଟ ନମ୍ବର ଲେଖା ହେଇଛେ, ଇନେ ଆପଣଙ୍କର ଗ୍ରାମ ଦେଇପାରବେ। ଯେନ୍ଟାକି ପିନକୋଡ୍ ଲେଖା ହେଇଛେ, ଇ ଜାଗାରେ ଆପଣମାନେ ନିଜର ପିନକୋଡ୍ ଦେଇପାରବେ। ଓ ଇନେ ଯେନ୍ଟାକି ଲେଖା ହେଇଛେ ଜାତି, ଜାତି ଚିହ୍ନଟ କରନ୍ତୁ, ଯେନ୍ଟାକି ଆପଣମାନେ କେଉଁ ଜାତି, ଅନୁସୂଚିତ ଜାତି କି ଅନୁସୂଚିତ ଜନଜାତି କିମ୍ବା ଅନ୍ୟାନ୍ୟ, ଯେନ୍ଟାକି ଆପଣଙ୍କର ଜାତି ଅଛନ୍, ସେଇ ହିସାବେ ଆପଣମାନେ ସେଇ ହିସାବେ ଟିକ୍ ମାରବେ। ଓ ମଣ୍ଡିକୁ ଧାନ ଆଣିବାର ସମ୍ଭାବିତ ସମୟ ବୋଲେ ଯେନ୍ଟାକି ଆପଣମାନେ ଧାନ ବିକବାକେ ଚାହୁଁଛନ୍, କେନ୍ ମାସରେ ଆପଣମାନେ ଧାନକେ ବିକବାକେ ଚାହୁଁଛନ୍, ସେ ମାସର ନାଁ ଏଠାନେ ଯେନ୍ଟାକି ଦେଇଦେବେ। ମନେକର ଆପଣମାନେ ନଭେମ୍ବର ମାସେ ବିକବାକେ ଚାହୁଁଛନ୍ କିମ୍ବା ଡିସେମ୍ବର ମାସେ ବିକବାକେ ଚାହୁଁଛନ୍ କିମ୍ବା ଜାନୁଆରୀରେ ବିକବାକେ ଚାହୁଁଛନ୍, ସେ ମାସର ନାଁ ଗ୍ୟାରେଣ୍ଟି ଦେବେ, ଯେନ୍ଟାକି ନାଇଁ ଭୁଲବେ ଆପଣମାନେ ମାସର ନାଁ ଦେବାର୍ ଲାଗି। ଓ ଆପଣମାନେ ଭାବୁଛନ୍ ଯେ ପ୍ରଥମ ପକ୍ଷରେ ବିକବେ, ଯେନ୍ଟାକି ପହେଲା ପହେଲା ବିକବାକେ ଚାହୁଁଛନ୍, ମାସର ପହେଲା ବିକବାକେ ଚାହୁଁଛନ୍, କିମ୍ବା ଦ୍ୱିତୀୟ ପକ୍ଷରେ ବିକବେ କି କିମ୍ବା 15 ଦିନ ପରେ ଯେନ୍ ଦ୍ୱିତୀୟ ପକ୍ଷ, ଯେନ୍ଟା ସେକେଣ୍ଡ ପଛର ପକ୍ଷ ଅଛେ, ସେ ହିସାବେ ଆପଣମାନେ ପ୍ରଥମ ପକ୍ଷ ବି ଚଏସ୍ କରବେ କିମ୍ବା ଦ୍ୱିତୀୟ ପକ୍ଷ ଚଏସ୍ କରବେ ଓ ମାସର ନାଁ ଆପଣମାନେ ଦେଇଦେବେ। ଏବେ ଦେଖମା 2 ନମ୍ବରଟା, ଯେନ୍ଟାକି ନାମ, ଆପଣମାନେ ନିଜର ନାଁକେ ଦେଇପାରବେ। ଓ ତାପରେ ସମ୍ପର୍କ, ଆପଣଙ୍କର ଯଦି ତମେ କିନ୍ କାର୍ ନାଁରେ ଯଦି ଟୋକନ୍ ଲଗଉଛନ୍ କିମ୍ବା ଅଜାର ନାଁ ଯଦି ଲଗଉଛନ୍, ଆପଣଙ୍କର ନାଁରେ ଯଦି କରବାକେ ଚାହୁଁଛନ୍, କିମ୍ବା ବାପାର ଜମି ଅଛେ ଲଗଉଛନ୍, କିମ୍ବା ମାର ଜମି ଅଛେ ତ ଆପଣଙ୍କର ନାଁରେ ଯଦି ଲଗଉଛନ୍ ବୋଲେ ଏଠାନେ ଲେଖବେ ପିତା କିମ୍ବା ସ୍ୱାମୀ, ବୋଲେ ଆପଣଙ୍କର ତାକର କାଣା ଲାଗନ୍ ଇନେ ଲେଖବେ। ସମ୍ପର୍କୀୟ ବୋଲେ ଆପଣଙ୍କର ସମ୍ପର୍କ ଯେନ୍ଟା ଲାଗୁଛେ, ମାତା, ପିତା, ବାପା, ଭାଇ, ଯାହା ବି ସମ୍ପର୍କ ଥିବା, ଏନେ ଆପଣଙ୍କର ସମ୍ପର୍କ ନମ୍ବର ଦେଇଦେବେ। ଇ ଜାଗାରେ ଲେଖା ହେଇଛେ ମୋବାଇଲ ନମ୍ବର, ଆପଣଙ୍କର ନିଜର ମୋବାଇଲ ନମ୍ବର ଦେଇପାରବେ ଆପଣଙ୍କର। ତାପରେ ଏନେ ଲେଖା ହେଇଛେ ଯେ ପରିବାରର ସଦସ୍ୟ ସଂଖ୍ୟା, ଆପଣମାନେ କେତେ ଜଣ ଅଛନ୍, ଗୁଟେ ପରିବାରରେ ଚାରିଟା କି ପାଞ୍ଚଟା ଅଛନ୍, ସେଇ ହିସାବେ ଏନେ ପରିବାର ସଂଖ୍ୟା ଦେଇନେବେ। ଦେଇ ନେଇ ସାରିଲା ପରେ ଏବେ ଇଆଡ଼କେ ଆସମା, ଇଟା ଆପଣମାନେ ଦେଖିପାରୁଥିବେ ଯେନ୍ଟାକି ବ୍ୟାଙ୍କର ନାମ, ବୋଲେ ଆପଣମାନେ କିନ୍ ବ୍ୟାଙ୍କ ଖୁଲିଛନ୍। ଯଦି ଷ୍ଟେଟ୍ ବ୍ୟାଙ୍କ ଖୁଲିଛନ୍ ବୋଲେ ଷ୍ଟେଟ୍ ବ୍ୟାଙ୍କ ଦେବେ। ଶାଖାର ନାମ, ଯଦି ଆପଣଙ୍କର କିନ୍ ଗାଁ ପାଖେ ଯଦି ଶାଖା ଅଛେ, ମନେକର ଷ୍ଟେଟ୍ ବ୍ୟାଙ୍କ ଅଫ୍ ଯେନ୍ଟାକି ଆମର ମନେକର କର୍ଲାମୁଣ୍ଡା, ମନେକର କଳାହାଣ୍ଡି, ଯେନ୍ଟାକି ଆପଣଙ୍କର ପାଖେ ଯେନ୍ଟା ଅଛେ, ସେ ନାଁ ଲେଖିଦେବେ, ଶାଖାର ନାଁ ଲେଖିଦେବେ। ତାପରେ ଜମା ଖାତା ନମ୍ବର, ଆପଣଙ୍କର ଆକାଉଣ୍ଟ ନମ୍ବର ଏଠାନେ ଦେଇପାରବେ। IFSC code, ଆପଣମାନଙ୍କର ଯେନ୍ଟା IFSC code ଲେଖା ହେଇଛେ, ଯେନ୍ଟାକି SBIN ଯେନ୍ତା 000, ମନେକର କେତେ ନମ୍ବର ଥିବା, ମନେକର 00 କି 55 କି 66 ଯେନ୍ତା ଅଛେ ନା, ସେ ଭଳିଆ ଆପଣଙ୍କର IFSC code ଦେଇନେବେ। ତାପରେ KMS ବର୍ଷ ବୋଲେ ଆପଣଙ୍କର ଯେନ୍ଟା ବର୍ଷ ଚାଲିଛେ, ଯେନ୍ଟାକି 2025/26, ଏନ୍ ଦେଇନେବେ। ତାପରେ ଏଟା କେନ୍ ଋତୁରେ ଯଦି କରୁଛନ୍, ଖରିଫ ଋତୁ ବୋଲେ ଖରିଫ ଋତୁରେ ଆପଣମାନେ ଟିକ୍ ମାରବେ। ତାପରେ ଆଧାର ନମ୍ବର, ଇ ଜାଗାରେ ଆପଣମାନେ ଆଧାର ନମ୍ବର ଦେଇପାରବେ। ତାପରେ ଏନେ ଲେଖା ହେଇଛେ ପୁରୁଷ କି ମହିଳା, ଯଦି ଆପଣମାନେ ପୁରୁଷ ବୋଲେ ପୁରୁଷ ଜାଗାରେ ରାଇଟ୍ ମାରବେ, ଯଦି ମହିଳା, ମହିଳା ଜାଗାରେ ରାଇଟ୍ ମାରବେ। ତାପରେ ଆପଣମାନେ କେନ୍ ମଣ୍ଡିରେ ଧାନ ବିକ୍ରି କରବାକେ ଚାହୁଁଛନ୍, ଯଦି ଆପଣଙ୍କର ପଞ୍ଚାୟତ, ଗ୍ରାମ ପଞ୍ଚାୟତରେ ଯେନ୍ ମଣ୍ଡି ଅଛେ, ଯେନ୍ ମଣ୍ଡିରେ ଆପଣମାନେ ଧାନ ବିକବାକେ ଚାହୁଁଛନ୍, ସେ ଜାଗାରେ ଏଠାନେ ଆପଣଙ୍କର ମଣ୍ଡିର ନାଁ ଯେନ୍ଟାକି ଲେଖିଦେବେ, ମୁଇଁ ଇ ଜାଗାରେ ଯେନ୍ଟାକି ଧାନ ବିକବାକେ ଚାହୁଁଛେଁ ବୋଲିକରି। ଲେଖିଦେଇ ସାରିଲା ପରେ ଆପଣମାନେ ଲିଫ୍ଟ, ଯେନ୍ଟାକି ଆପଣଙ୍କର ଲିଫ୍ଟ ଅଛେ କି କେନାଲ ଅଛେ କି ବୋରୱେଲ, ଏଟା ଯେନ୍ଟାକି ଲିଫ୍ଟ ଲେଖା ହେଇଛେ, ତାପରେ ବୋରୱେଲ ଲେଖା ହେଇଛେ, ଇ ଜାଗାରେ ଆପଣଙ୍କର ବୋରୱେଲ ନମ୍ବର କିମ୍ବା ଲିଫ୍ଟ ନମ୍ବର ଯେନ୍ଟାକି ଦେଇନେବେ। ଦେଇ ନେଇ ସାରିଲା ପରେ ଏବେ ପଲେଇ ଆସମା ଏନେକେ। ଏ ଯେନ୍ଟାକି ତହସିଲ ଲେଖା ହେଇଛେ, ଆପଣଙ୍କର ତହସିଲ ଯେନ୍ଟାକି ମୋର୍ ତହସିଲ ଯେନ୍ଟାକି ମୁଇଁ ଲେଖମି, ଆପଣଙ୍କର ତହସିଲ ଲେଖବେ। ରେଭେନ୍ୟୁ ସର୍କଲ ଯେନ୍ଟାକି ଆପଣଙ୍କର ମାଲଗୁଜାରୀ ଯେନ୍ଠାନେ କାଟୁଛନ୍, କେନ୍ ଠାରେ କାଟୁଛନ୍, ସେ ଗାଁ ନାଁ ସେଠାନେ ଲେଖିନେବେ, ଏଠାନେ ମାଲଗୁଜାରୀ କାଟୁଛନ୍। ଗ୍ରାମ ବା ମୌଜା, ଆପଣମାନେ କିନ୍ ଗାଁର, ମନେକର ଯେନ୍ ଗାଁ ଆପଣଙ୍କର ଗାଁ, ଗାଁ ନାଁ ଲେଖିନେବେ ଏଠାନେ। ତାପରେ ଖାତା ନମ୍ବର, ଯେନ୍ ଆପଣମାନଙ୍କର ଯେତେ ବି ଖାତା ନମ୍ବର ଥାଉ, ମନେକର 20 କି 22 କି 23, ଇନେ ଖାତା ନମ୍ବର ଲେଖିନେବେ। ଆପଣଙ୍କର ପ୍ଲଟ ନମ୍ବର, ଇନେ ଯେନ୍ଟାକି ପ୍ଲଟ ନମ୍ବର ଅଛେ, ଇନେ ଆପଣଙ୍କର ପ୍ଲଟ ନମ୍ବର ଯେତେଟା ପ୍ଲଟ ଅଛେ, ଇନେ ସେତେଟା ପ୍ଲଟ ଲେଖିଦେଲେ ନେବେ। ଓ ଜମି ମାଲିକଙ୍କ ସହ ଖାତାଦାରଙ୍କ ନାମ, ମନେକର ଜମି ଯେନ୍ ମାଲିକର ନାଁ, ସେ ଜମି ଯାର ନାଁରେ ଅଛେ, ସେ ମାଲିକ, ସେ ଜମି ମାଲିକର ନାଁ ଇନେ ଆପଣମାନେ ଲେଖିନେବେ। ଯଦି ଆପଣମାନେ ଟୋକନ ଲଗଉଛନ୍, ଇନେ ଯେନ୍ ଲେଖା ହେଇଛେ, ଜମି ମାଲିକଙ୍କ ସହ ଚାଷୀଙ୍କ ସମ୍ପର୍କ, ସ୍ୱାମୀ, ସ୍ତ୍ରୀ, ପୁଅ ବା ଭାଗ ଚାଷୀ ଇତ୍ୟାଦି, ଯେନ୍ଟାକି ଆପଣଙ୍କର ଜମି ମାଲିକର ଯଦି ବାପାର ନାଁରେ ଯଦି ଆପଣମାନେ ଜମି ଅଛେ, ଯଦି ଆପଣ ଲଗଉଛନ୍, ଯେନ୍ଟାକି ତାଙ୍କର ପୁଅ ତମେ ଯଦି ଲଗଉଛ ବୋଲେ ଇନେ ଲେଖବେ ବାପା। ଇଟା ଯେନ୍ଟାକି ଜମି ମାଲିକ ହଉଛେ ଅମକା, ତାପରେ ଇନେ ଆପଣଙ୍କର ବାପା ବୋଲିକରି ଯେନ୍ଟାକି ଲେଖିନେବେ, ଯେନ୍ଟାକି ପିତା ଲେଖିନେବେ, ବାପା ନାଇଁ ଲେଖିବେ, ପିତା ଲେଖିନେବେ। ତାପରେ ଇନେ ଲେଖା ହେଇଛେ ଯେ ଭାଗ ଚାଷୀ ହେଉଥିବା ସହମତି ପତ୍ର, ଯେନ୍ଟାକି ସହମତି ପତ୍ର ବି ଯେନ୍ଟାକି ଆପଣମାନେ ଆଗୁରି ଯେନ୍ଟାକି ଫିଲ୍ଅପ୍ କରବାକେ ପଡ଼ବା ଆର୍ ପଛଆଡ଼େ ଆପଣମାନେ ଦେବାକେ ପଡ଼ବା। ତାପରେ ଜମି ମାଲିକଙ୍କର ନାମ, ଇନେ ବି ଜମି ମାଲିକଙ୍କର ନାମ ଲେଖବେ ବୋଲେ ବି ହେବା, ଓ ନାଇଁ ଲେଖଲେ ବୋଲେ ବି ଚଲବା। ତାପରେ ଜମି ମାଲିକଙ୍କ ଆଧାର ନମ୍ବର, ଯେନ୍ଟାକି ମୋବାଇଲ, ଯେନ୍ଟାକି ଆଧାର ନମ୍ବର ଲେଖିଦେଇ ପାରବେ। ଜମି ମାଲିକଙ୍କ ସହ ମୋବାଇଲ ନମ୍ବର, ଯେନ୍ଟାକି ଗୁଟେ ଜାଗାରେ ଖାଲି ଲେଖବେ, ସବୁ ଜାଗାରେ ଲେଖବାକେ ନାଇଁ ପଡ଼େ। ପହଲା ପହଲା ଗୁଟେ ଗୁଟେ ଜାଗାରେ ଖାଲି ଲେଖିନେବେ। ତାପରେ ପଟା ଅନୁଯାୟୀ ମନେକର ଆପଣଙ୍କର ଯେତେ ଡିସମି ଅଛେ, ମନେକର ଆପଣଙ୍କରଟା 1 ଏକର 20 ଅଛେ କି 2 ଏକର 50 ଅଛେ, ମନେକର ପାଞ୍ଚଟା ପ୍ଲଟ୍ ଅଛେ ବୋଲେ ବି ଇଆଡ଼େ ବି ଲେଖବେ, ଇଆଡ଼େ ବି। ମନେକର 2 ଏକର ଇନେ 20 ଅଛେ, 2 ଏକର 20, 2.20, 2.20 ଏନ୍ତା ଲେଖିନେବେ। ତାପରେ କିସମ, ଆପଣଙ୍କରଟା ମାଲ କି ବାହାଲ କି ଆଁଟ କି ବେର୍ନା, ଏନ୍ତା ଆପଣଙ୍କରଟା ଯେନ୍ଟା କିସମ ଅଛେ ସେ କିସମ ଲେଖିନେବେ। ତାପରେ ଜଳସେଚନ ଉତ୍ସ, ଯେନ୍ଟାକି ଆପଣଙ୍କର ଲିଫ୍ଟ ଅଛେ, ଯେନ୍ଟାକି ଆପଣଙ୍କର ଲିଫ୍ଟ କିମ୍ବା ବୋରୱେଲ, ଯେନ୍ଟା କେନାଲ, ଏନ୍ତା ଯେନ୍ଟା ଅଛେ, ଇନେ ଆପଣମାନେ ଇ ସାଇଡ୍ରେ ଲେଖିନେବେ। ଲେଖି ଦେଇ ସାରଲା ପରେ ଆପଣମାନେ ଏନେ ଯେନ୍ଟା ଲେଖା ହେଇଛେ ଚାଷୀଙ୍କର ଟିପ ଚିହ୍ନ ବା ସ୍ୱାକ୍ଷର, ଇଠାନେ ଯେନ୍ଟାକି ନିଜେ ଚାଷୀ ଇଠାନେ ଇ ଜାଗାରେ ଯେନ୍ଟାକି ଚାଷୀ ଦସ୍ତଖତ ଦେଇନେବେ। ଦେଇ ନେଇ ସାରଲା ପରେ ଯଦି ଆପଣଙ୍କର ଅଧିକ ଜମି ହଉଛେ, ଯେନ୍ଟାକି ଇ ଫର୍ମକେ, ଯେନ୍ଟାକି ଇ ଫର୍ମ ଦେଖି ପାରୁଥିବେ, ଇ ଫର୍ମକେ ଇଟା ହେଲା ପହଲା ପେଜ୍, ଯେନ୍ଟାକି ସେକେଣ୍ଡ ପେଜ୍ ଉଲ୍ଟେଇ ଦେବେ। ଉଲ୍ଟେଇ ଦେଇ ସାରଲା ପରେ ଇଠାନେ ସେ ବୋଲେ ଆପଣ ଯେନ୍ଟାକି ଆପଣଙ୍କର ତହସିଲ ଲେଖବେ, ଯେନ୍ଟାକି ଆପଣଙ୍କର ଯେନ୍ଟାକି ରେଭେନ୍ୟୁ ବୋଲେ ଆପଣ ମାଲଗୁଜାରୀ କାଟୁଛନ୍, ମାଲଗୁଜାରୀ ଲେଖିନେବେ, ମୌଜା, ଖାତା ନମ୍ବର ଆରୁ ପ୍ଲଟ୍ ନମ୍ବର। ଇ ଭିତରେ ଆପଣମାନେ ମୁଇଁ ଯେନ୍ ହିସାବେ ଆପଣମାନେ କହିଛେଁ, ସେ ହିସାବେ ଆପଣମାନେ ଲେଖିନେବେ। ଓ ସବୁ ଲେଖିଦେଇ ସାରଲା ପରେ, ଇ ଫର୍ମଟା ଫିଲ୍ଅପ୍ କରିଦେଇ ସାରଲା ପରେ ଆପଣମାନେ ଜମି କେତେ ହଉଛେ, ଟୋଟାଲ ଗାଁଡ଼ ଟାଣି ଦେବେ, ଆର୍ ଜମି ଯେତେ ହଉଛେ, ଟୋଟାଲ ସବୁ ଜମିକେ ଆପଣମାନେ ମିଶେଇ ଦେବେ। ମିଶେଇ ଦେଇ ସାରଲା ପରେ ଟୋଟାଲ ଏତେ ଜମି ବୋଲିକରି ଆପଣମାନେ ଲେଖିନେବେ। ଲେଖି ଦେଇ ସାରଲା ପରେ ଇନେ ବି ଆପଣମାନେ ଦସ୍ତଖତ ଦେଇପାରବେ। ଚାଷୀ ଇନେ ଦସ୍ତଖତ ଦେଇ ସାରବେ। ଦେଇ ସାରଲା ପରେ ଆପଣମାନେ ନିଜର ଆଧାର କାର୍ଡ, ପାସବୁକ୍, ବ୍ୟାଙ୍କ ପାସବୁକ୍, ଆଧାର କାର୍ଡ, ବ୍ୟାଙ୍କ ପାସବୁକ୍ ଓ ମାଲଗୁଜାରୀ, ଆପଣଙ୍କର ROR copy, ଯେନ୍ଟାକି ଜମି ପଟ୍ଟାର ROR copy ଯେନ୍ଟା କଢ଼ା ପଡୁଛେ, ROR କପିକେ ଇଠାନେ ଆପଣମାନେ ଷ୍ଟେପଲର ମାରିକରି ଆପଣମାନେ ଯେନ୍ଟାକି ନିଜର ସୋସାଇଟିରେ ବା ନିଜର ସମିତି ସଭ୍ୟ ଯେନ୍ଟାକି ଅଛେ, ସେ ଯେନ୍ ସମିତି ସଭ୍ୟରେ ଆପଣମାନେ ଟୋକନକେ ଲଗେଇ ପାରବେ ଓ ସେ ହିସାବେ ଆପଣମାନେ ଫର୍ମକେ ଫିଲ୍ଅପ୍ କରିପାରବେ। ଯଦି ଆମର ଚ୍ୟାନେଲକେ ଆପଣମାନେ ଯଦି ନୂଆ କରି ଆସିଛନ୍, ଜରୁର ସବସ୍କ୍ରାଇବ୍ କରି ରଖିଥିବେ ଓ ଆପଣମାନେ ଆମର ଚାଷୀ ଭିଡ଼ିଓ, ନୂଆ ନୂଆ ଇନଫରମେସନ୍ ସବୁ କିଛି ଜାଣିପାରବେ। ନମସ୍କାର।